वक्रतुण्ड महाकाय सूर्यकोटि समप्रभ। निर्विघ्नं कुरु मे देव सर्वकार्येषु सर्वदा। ଜୟ ଶ୍ରୀ ଗଜାନନାୟ ନମଃ। ବିଘ୍ନହର୍ତ୍ତାୟ ନମଃ। ଶ୍ରୀ ଗଣେଶାୟ ନମଃ। ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ ଆଜି ହଉଛେ ଗଣେଶ ପୂଜା। ତ ଆଜି ଛୁଆମାନେ ସ୍କୁଲ ଗଲେନ ଗଣେଶ ପୂଜା କରି, ମିଷ୍ଟର ବି ଗଲେନ ତାଙ୍କର ଅଫିସକେ ଗଣେଶ ପୂଜା କରି। ଆଉ ମୁଇଁ ଘରେ ଅଛେଁ। ଇହାଦେ ଗଧା ପଧା ସାରିଲି, ସମସ୍ତଙ୍କୁ ବଟାଲି ଆରୁ ଆଉ ଇହାଦେ ଟାଇମ୍ ହେଇଯାଉଛେ 9:30 ବୋଲଛନ୍, 9:30 ହେଇଗଲାନ। ଆଉ ପୂଜା ବିଧି ଇହାଦେ କରିସାରିଲି। ମୁଇଁ କପଡ଼ା ଲତା ବିଲକୁଲ ପେକ୍ ନି କରବାର୍ ଥିଲି। ଆମେ ଯାଏସୁଁ ଗାଁକେ ସବୁଥର ନୂଆଖାଇରେ, ଗଣେଶ ପୂଜା ଦିନ ଯାଏସୁଁ ବୋଲଛନ୍। ମୁଇଁ କିଛି କିଛି ଗୁଟେ ଜିନିଷ୍ ବି ବେଗ୍ରେ ନାଇଁ ପ୍ୟାକିଂ କରବାର୍ ଥିଲି। ତ ଆପଣମାନଙ୍କୁ ସେୟାର କରମି, ଏଟା ଯାହା କରମି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଭଗବାନ ଗଣେଶ ଆପଣମାନଙ୍କୁ ଭଲ୍ ବୁଦ୍ଧି ଦଉନ୍, ବିଦ୍ୟା ଦଉନ୍, ଆଉ ଭଲସେ ରଖିବାର ତରଫରୁ ଆପଣମାନଙ୍କୁ ବହୁତ ବହୁତ ଶୁଭେଚ୍ଛା ଆରୁ ଶୁଭକାମନା। ଆପଣମାନେ ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କର୍ମା। ତ ବୋଲଛନ୍, ଇଟା ନୂଆଖାଇ ଲାଗି ତ ସବୁ ସଫା ସୁତରା ମାନେ କରି ବସିଥିବେ ନ, ଆମକୁ ବି ସୁବିଧା ହେଇଗଲା ଖାଇକେ ଠିକ୍ ସଫା ସୁତରା। ମୋର୍ ବ୍ଲାଉଜଟା ନା ଦେଖୁନ୍, ରେଡି ହେଇଗଲାନ ପୁରା। ଇହାଦେ ବସିକରି ଖାଲି ନିକେ ହୁକ୍ ଟିକେ ଲଗେଇଦେମି, ହୁକ୍ ଲଗେଇଦେଲେ ସରଲା। ତ ହୁକ୍ ବେଶୀ ଟାଇମ୍ ନାଇଁ ଲାଗେ, ତ ବନେଇଦେମା ଇହାଦେ ବସିକରି। ଇହାଦେ ତ ସମସ୍ତେ ପଲାଲେନ, ଇହାଦେ କାମ୍ ବି କିଛି ନାଇନ। ପ୍ୟାକିଂ ଫେକିଂ ମାନେ ଅଧା ତିଆ କରିସାରିଲିନ, ଆଉ ଅଧା କରବାର ଅଛେ। ତ ତାର୍ ପରେ କିନି ଇଟା ସିଲେଇ ସୁଲା ଦେମି। ତ ଆଘ ଯାଏସି ନାହେଲେ ସିଲେଇ ଦେମି ଇଟାକେ। ଇଟା ସକାଳୁ ଦେଖୁନ୍, ଛୁଆମାନେ ଇଟା ଭ୍ୟାନ୍‌କେ ଅଟକିଛନ୍ ଯିବାର୍ ଲାଗି। ତ ଭ୍ୟାନ୍‌ରେ ଯିବେ, ତାଙ୍କର୍ ବସ୍‌ରେ ଯେନ୍ ଆସ୍ବା, ସେ ବସ୍‌ରେ ଯିବେ ସ୍କୁଲକେ, ତ ଗଣେଶ ପୂଜା କରବାର୍ ଲାଗି। ଆଉ ଏମାନେ 12 ବଜେ ଆସ୍ବେ, ତାର୍ ପରେ ଆମେ ବାହାରିମୁ ଗାଁକେ। ତ ଦେଖୁନ୍, ଇଟା ଅଧାତିଆ ବ୍ଲାଉଜ୍ ପୁରା ସିଲେଇ ସାରିଥିଲି ନ, ଆଉ ଅଧାତିଆ କପଡ଼ା ଲତା ବି ମାନେ ଚଉତି ସାରିଥିଲି ନ ଗାଁକେ ଯିବାର୍ ଲାଗି। ବହୁତ ଏକ୍ସାଇଟେଡ୍, ବହୁତ ଏକ୍ସାଇଟେଡ୍। ଆମେ କେଭେ ଯିମୁ ବୋଲିକରି ନିକେ ଟାକି କରି ରହିଥିସୁଁ। ଆଉ ମୂଲ୍ ଦିନୁ ନ ଦେଖୁନ୍, ମାମୁଁ ଘରେ ରହୁଥିଲି। ମୋର୍ ମା ବାପା ବି ଅଲଗା ମାନେ ବାହାରେ ରହୁଥିଲେ। ମୋର୍ ବାପା ଯେହେତୁ ଚାକିରି, ତ ଆମେ ଗାଁକେ ଯିବାର୍ ଲାଗି ଯେନ୍ତା ମାନେ ଖୁସ୍ ଲାଗୁଥିଲା, ଇହାଦେ ବି ହେନ୍ତା ଲାଗ୍ସି ପୁରା। ସେ ଦିନ୍ ମାନେ ପୁରା ସୋର୍ ଆସିଯାଏସି ବୋଲଛନ୍। କେନ୍ତା ଆମେ ଯଉଥିନୁ, ଆର୍ ତାପରେ ଫେର୍ ଗଣେଶ ପୂଜା କରି କରି ଆସ୍ଲେ ନୂଆଖାଇ ଯଉଥିନୁ ଗାଁକେ। ତ ସେ କଥା ମାନେ ସୋର୍ ପଡ଼୍ସି। ତ ଆମର୍ ଛୁଆମାନେ ବି ସେଟା ବଡ଼୍ ହେଲେ ଯେତେବେଲେ ସେମାନେ ବିହା ବରପନ୍ ହେଇକରି ଯିବେ, ତ ସେ କଥାଟା ସେମାନେ ବି ସୋର୍ କରବେ। ସେଟା ଗୁଟେ ଅଲଗା ଫିଲିଙ୍ଗସ୍ ଥିସି, ଯେନ୍ଟା କି ଇ ଟାଇମ୍‌ରେ ନା ଗାଁକେ ଯିବାର୍‌ଟା। ଦେଖୁନ୍, ସମସ୍ତଙ୍କର୍ ସାଙ୍ଗେ ମିଶି ଗୁଲି ସବୁଦିନ ନି ଯଉଛୁ କେଁ, ଯେଭେ ଗଲେ ବି ତ ନିକେଁ। ବାକି ଆମେ ନା ଇଟା ସମସ୍ତେ ମିଶିକରି ନୂଆ ଖାଇସୁଁ ବେଲେ ବହୁତ ମଜା ଲାଗ୍ସି। ସମସ୍ତେ ଆଏସନ୍, ମୋର୍ ଖୁଡ଼ି ଶାଶୁ ମାନେ, ମୋର୍ ଦାଦା ମାମା ମାନେ ସମସ୍ତେ। ତାପରେ ଇଟା ଆମର୍ ଗଛେ ଗୁଟେ ପାଚଲା ଅମୃତମଣ୍ଡାଟେ ଫଲିଥିଲା ବୋଲଛନ୍, ପୁରା ହଲଦିଆ ହେଇଯାଇଥିଲା ନ ଦେଖୁନ୍। ତ ଇଟାକେ ନା ଇହାଦେ ଫ୍ରିଜରେ ରଖିଦେସି, ନାହେଲେ ଆମେ ଆଏବାର୍ ତକ୍ ଖରାପ ହେଇଯାଇଥିବା ନ। ଆଉ ଇ ଗୁଟେକେ ହେଲେ କାଣା କି ଗାଁକେ ନେମି ବୋଲିକରି ବୋଲଛନ୍। ମୁଇଁ ଇଟା ପୁରା ରେଡି ହେଇଗଲିନ, ଟାକିଛେଁ ଇଟା ଛୁଆମାନଙ୍କୁ, ଆସ୍ଲେ ଯିମୁ ବୋଲିକରି, ମିଷ୍ଟର ଆଇଲେ ଯିମୁ। ତ ନାଇଁ ଆସ୍ବାର୍ ତାଲି ଆଉ ଟାଇମ୍ ହେଇଗଲାନ ପୁରା 12:30, 12:35 ଦେଖୁନ୍। ପୁରା 12:35 ହେଇଗଲାନ। ଆମର୍ ଯୋଉ ଯୋଉ ପୁରା ନିହାତି କେତେ ବାଜବା କହୁନ୍ ତ? ପୁରା ନିହାତି 1 ବାଜିଯିବା। ଆସ୍ଲେ ତ ଯିମୁ ଫେର୍ ବାହାରି କରି। ମୁଇଁ ପୁରା ରେଡି। ତ ଗାଇସ୍, ଇଟା ଦେଖୁନ୍, ଆମେ ସ୍କୁଲରୁ ଆନିନ, ବେଲେ ଅଫିସରୁ ଇ କରି ଆନୁ। ଏଟା ବାପା ଆନିଛନ୍ ମା ଲାଗି ଭୋଗ। ଦେ, ଆମେ ବି ସ୍କୁଲରୁ ଆନିଛୁଁ, ଦେଇଛନ୍। चले हमारे गाँव नुआ खाने के लिए। ଆମେ ଚାଲଲୁ ଏଟା, ଆଉ ଏଟା ଅଧା ଦୂର ପହଞ୍ଚି ଆଇଲୁନ। ଆଉ ଯେନ୍ତା କି ଆପଣମାନେ ସବୁବେଲେ ଦେଖସନ୍ ଯେ ଇଶା ମୋର୍ ସାଙ୍ଗେ ବସ୍ସି ଆଉ ଦିଶା ତାର୍ ବାପା ସାଙ୍ଗେ। ତ ବାଟେ ଯଦି ଝୁମରା ଝୁମରି କଲେ କିନି ଭାଲି ଇଶା ପଲାସି ତାର୍ ବାପା ନିକେ ଦିଶାକେ ଧରବାର୍ ଲାଗି, ନାହେଲେ ମୋର୍ ସାଙ୍ଗେ ଏକା ବସ୍ସି। ତ ଇଟା ଆମେ ପହଞ୍ଚି ଯାଇଥିଲୁ ଝାରବନ୍ଧଲି ତକ୍, ଆଉ ଟିକେ ବାଟ୍ ନ ରହେଲା, ବେଶୀ ବାଟ୍ ନାଇନ, ଆମେ ପହଞ୍ଚି ଯିମୁ ତାପରେ ଗାଁକେ। ତ ଗାଁକେ ଯିବାର କଥା କହିଲେ ବହୁତ ଖୁସ୍ ଲାଗ୍ସି, କାରଣ ନା ଆମେ ଗାଁ ଠାନୁ ଦୂରେଇ କରି ରହୁଛୁ। ତ ଯେତେବେଲେ ଗାଁର ପରିବେଶକେ ଗଲେ ନିକେ ବହୁତ ଖୁସି ଲାଗ୍ସି, ବହୁତ ଭଲ୍ ଲାଗ୍ସି। ଆଉ ଆମର୍ ଇଶାକେ ପରେ ତାଙ୍କର୍ ମ୍ୟାମ୍ ଗୁଟେ ପଚରାଲେ ଯେ, ତତେ ଗାଁ ଭଲ୍ ଲାଗ୍ସି କି ବଲାଙ୍ଗୀର ଭଲ୍ ଲାଗ୍ସି, ବଲାଙ୍ଗୀରରେ ରହେସୁ ଯେନ୍ ଭଲ୍ ଲାଗ୍ସି ବଏଲାକେ ନାଇଁ ଇଶା ବଏଲା କି ନାଇଁ ମ୍ୟାମ୍, ଆଉ ମତେ ନା ଆମର୍ ଗାଁ ଏକା ଭଲ୍ ଲାଗ୍ସି ବୋଲିକିରି। ତ ଛୁଆମାନେ ବି ପୁରା ଗାଁ ସାଙ୍ଗେ ମାନେ ଜୁଡ଼ି କରି ଅଛନ୍, ତ ସେଥିର ଲାଗି ସେମାନଙ୍କୁ ଗାଁ ଭଲ୍ ଲାଗୁଛେ। ଆଉ ଯେନ୍ ମାନେ ନା ପସନ୍ଦ ନି କରନ୍ ଗୁଟେ ଗୁଟେ ଛୁଆ, ଛୁଆମାନେ ପସନ୍ଦ ନି କରବାର୍ ବି ଗୁଟେ ରିଜନ୍ ଅଛେ, କାରଣ ସେମାନଙ୍କର୍ ମା ବାପା କେବେ ଗାଁର୍ ସାଙ୍ଗେ ଜୁଡ଼ି କରି ନାଇଁ ରହନ୍, ତ ସେଥିର ଲାଗି ସେ ଛୁଆମାନେ ବି ଗାଁକେ ପସନ୍ଦ ନାଇଁ କରନ୍। କିନ୍ତୁ ଆମେ ଯେହେତୁ ଗାଁ ସାଙ୍ଗେ ଜୁଡ଼ି କରି ଅଛୁଁ ସବକିର୍ ସାଙ୍ଗେ, ତ ସେଥିର ଲାଗି ଆମର୍ ଛୁଆମାନେ ବି ପସନ୍ଦ କରସନ୍ ଗାଁକେ। ତ ସେନ୍କେ ଗଲେ ନା ପଢ଼ବାର୍ ଟେନସନ୍, ନା କିଏ ମନା କରବାର୍ ଟେନସନ୍, ମସ୍ତ ଖେଲସନ୍ ଦିନ ଭର୍। ତ ଦେଖୁନ୍, ଏଟା ସାଲେଭଟା ଗଲା, ହେନ ଗଣେଶ ପୂଜାର ଲାଗି ନା ଭଣ୍ଡାରା ଚାଲିଥିଲା ରାସ୍ତା ଉପରେ। ଆଉ ଏଇଟା ହଉଛେ ଆମର୍ ଚେରୁପାଲି ବ୍ରିଜର ନା କିଛି ନଜାରା। ଦେଖୁନ୍, କେଡ଼େ ସୁନ୍ଦର ଦିଶୁଛେ, ପୁରା କେତେ ବଢ଼ିଆ ଦିଶୁଛେ, ଆପଣମାନେ ଦେଖି ପାରୁଥିବେ ନଦୀ। ତ ଏଟା ନା ଲମ୍ବା ପୁରା ବ୍ରିଜଟେ ଅଛେ ନ, ଆଉ ଏଇ ନଦୀ ପାଖେ ନା ଏକା ମନ୍ଦିର ଅଛେ, ଯେନ୍ ଆମେ ଯାଏସୁଁ ପୂଜା କରବାର୍ ଲାଗି। ଆଉ ଘରେ ପହଞ୍ଚି ଯାଇଥିଲୁ। ଦେଖୁନ୍, ମୋର୍ କୁନୁ ବେଟା ଶୁଇଛେ, ଆଉ ତାହାକେ ଡିଷ୍ଟର୍ବ ନି କରି କରି ଶୁଇଥାଉ, ଛୁଆ ଲୋକକେ ଉଠାଲେ ବି ଭଲ୍ ନି, ପାପ୍ ଲାଗ୍ସି ବଲସନ୍। ତ ଚିନ୍ତା ଶୁଇଛେ, ତ ଆମର୍ ତ୍ରିଶୁ ମମି ବି ଶୁଇଛେ ଦେଖୁନ୍। ତାପରେ ଇଟା ସନ୍ଧ୍ୟା ତ ନାଇଁ, ଇଟା ହେଇଯାଇଥିଲା ନ ହେନ୍ତା 4:30, 5 ବାଗିର। ଆମେ ପହଞ୍ଚିଲା ବେଲକେ ନା 3 ପାଖାପାଖି ହେଇଯାଇଥିଲା ନ, ବେଲେ ଆମେ ଆଉ କିଛି ନାଇଁ କରିନ, ଖାନା ପିନା କଲୁ ଆଉ ଟିକେ ଟିକେ ରେଷ୍ଟ ନେଇଗଲୁ। ତାପରେ ଇଟା ମା ଇଟା ସକାଳେ ଭୋଗ ଲଗେଇଥିଲେ ବେଲେ ଇଟା ଥିଲା, ବେଲେ ମୁଇଁ ବୋଇଲି ମତେ ଦେଇଦିଅ, ମୁଇଁ ଖାଇଦେମି ବୋଇଲି। ଆଉ ତାପରେ ଇଟା ଆମେ ପଲେଇ ଆସ୍ଲୁ ଜୁହ୍ନା ବଖରି। ଜୁହ୍ନା ବଖରି ହଉଛେ ମାନେ ଆମର୍ ଘରେ ନି କେଁ ଇନ ଆଗରୁ ରହୁଥିଲେ ସମସ୍ତେ ମିଶିକରି। ତ ଯେନ୍ ମାନେ ଗାଁରେ ରହେସନ୍ ସେମାନେ ବଖରି ବେଲେ ଜାନିଥିବେ। ତ ଏଇଟା ଆମେ ପଲେଇ ଆସିଛୁଁ ନୂଆଖାଇର ଲାଗି ଡାକବାର୍ ଲାଗି ସାନ୍ ମାମା ଦାଦାକୁ। ଆଜି ନା ଉପର ବେଲୁ ଏକା, ମାନେ ଗଣେଶ ପୂଜା ଦିନ ଉପର ବେଲୁ ଏକା ଆମେ ନିକେ ଗୁଟେ ଠାନେ ଖାନା ପିନା କରସୁଁ। ଆଉ ବଡ଼ ମାମା ଘରେ କାଲକେ ଆସବେ, ମାନେ ନୂଆଖାଇ ଦିନ ସକାଳୁ। ଆଉ ସାନ୍ ଦାଦା ଘରେ ଆଜି ଯାଏସନ୍। ଆଉ ଏଇଟା ଯେନ୍ ପାଖେ ବସିଛନ୍ ଟୁଇନ୍ସ, ସେଟା ହଉଛନ୍ ମୋର୍ ନନ୍ଦ ଯୋଡ଼େ, ମାନେ ମୋର୍ କାକା ଶ୍ୱଶୁରଙ୍କର ଝିଅ ଦୁଇଟା। ତ ବହୁତ ମଜା ଲାଗ୍ସି ନୂଆଖାଇକେ। ତ ଆଜିର୍ ଭିଡିଓଟା ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ରହିଲି, ଜୟ ଜଗନ୍ନାଥ।